ପ୍ରାଇସ୍ କେତେ ଲେଖା ଅଛି ଏଥିରେ? ଗୁଟେ ଥର ହେଲେ କହିଦଉନ୍ ଏଥିର। ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ଜୁହାର, ରାଧେ ରାଧେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଏଜ୍ ଯାଉଛୁଁ ଆମେ ଗୁଟେ ଜାଗା ନିକେ, ତ ଚାଲୁନ୍ ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖମା ସେ ଭିଡିଓଟା ପୁରା, ଆଉ ଆମେ କେନ୍କେ ଯାଉଛୁଁ କାଣା ଯେ ଥମ୍ବନେଲ୍ରୁ ତ ଆଗରୁ ଜାନି ପକେଇଥିବେ ନ, ଆଉ ଫିର୍ ବି ଟିକେ ଆଗରୁ ଭିଡିଓ ଯେନ୍ ଦିଆହେଇଛେ ସେଥିରୁ ବି ଜାନି ପକେଇଥିବେ ନ। ତ ଇଟା ଆମେ ଆସିକରି ପହଞ୍ଚି ଗଲୁ ଆଭରଣ ବୁଟିକ୍। ନିଶା ରୋଡରେ ଅଛେ ମୋନାଲିସା, ଆଉ ସାଇଡ୍ରେ ଅଛେ ସୁରୁଚି ବଜାର। ତ ତାର୍ ସାମନାରେ ଫ୍ରଣ୍ଟ ସାଇଡ୍ରେ ହିଁ ଅଛେ ଇଟା ଆଭରଣ ବୁଟିକ୍। ତ ଇଟା ଅଛେ ଉପରର ଫ୍ଲୋରରେ। ତ ଚାଲୁନ୍ ଦେଖମା ଭିତରକେ ଯାଇକରି କାଣା କାଣା ସାମାନ ଅଛେ କାଣା ଯେ, ସବୁ ଜିନିଷ ମୁଇଁ ଭିଡିଓରେ ଦେଖାମି। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖୁନ୍। ଆଉ ଭିଡିଓ ଭଲ୍ ଲାଗବା ବେଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରବେ। ତ ଇନ ଷ୍ଟାର୍ଟିଂରେ ଅଛେ ଦେଖୁନ୍, ପହଲା ଇଟା ଶାଢ଼ୀ ମାନେ, ଆଉ ଶାଢ଼ୀରେ ଇଟା ସବୁଥିରେ କିନି ଇ ଦୁକାନର ଜାଣା ବି ଅଛେ, ସବୁଥିରେ ସାବିତ୍ରୀ ଲାଗି ଅଫର୍ ଚାଲିଛେ ଏଛିନି। ଆଉ ଇ ଦୁକାନଟା ଆଗରୁ ଅଲଗା ଜାଗାରେ ଥିଲା, ଏବେ ଇଟା 17 ତାରିଖନୁ, ଇ ମାସର 17 ତାରିଖନୁ ଏଠାନେ ଖୁଲିଛନ୍। ଆମର୍ ବେଟା ଇଟା ବସିକରି ଖେଲୁଛେ, ତାକେ କେତେଟା ବେଲୁନ୍ ଦେଇ ଦେଇଛନ୍। ତ ଇନ ଜୁଏଲାରୀ ନୁ ଧରିକରି, କଟନ ଶାଢ଼ୀ ନୁ ଧରିକରି, ଲେଡିଜ୍ ୱେର୍ ଯାହା ବି ଅଛେ, ସବୁ ଜିନିଷ ଇନୁ ପାଇପାରବେ। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖବେ ଆଗକେ। ମୁଇଁ ଫେର୍ ଗୁଟେ ଗୁଟେ ଜିନିଷ କରି ଆପଣମାନକେ ଦେଖାମି। ତ ଇନ ପ୍ୟାଣ୍ଟ ମାନେ ବି ଥିଲା, କୁର୍ତ୍ତୀରେ ପିନ୍ଧବାର୍ ଲାଗି ଯେନ୍ ଥିସି ପ୍ୟାଣ୍ଟ ମାନେ ହେଇଟା। ତ ଚାଲୁନ୍ ଦେଖମା ତାଙ୍କର ଶାଢ଼ୀ ମାନେ। ଇନ ଯେନ୍ ଥିଲା ଶାଢ଼ୀ କଲେକ୍ସନ ଏତେ ସୁନ୍ଦର ସୁନ୍ଦର ଥିଲା ଯେ ନାଇଁ କହୁନ୍ ନା। ମ୍ୟାଡମ୍ ବାହାର କରିଦେଲେ ପଛେ ଦେଖାବାର୍ ଲାଗି, ସେଟା ମୁଇଁ ଦେଖେଇଛେଁ। ଆପଣ ଭିଡିଓରେ କଣ୍ଟିନ୍ୟୁ ଥିଲେ କିନି ସବୁ ଜିନିଷ ଦେଖିପାରବେ। ଆଉ ସେନ ଯେନ୍ ଥିଲା ସେଟା 30% ଥିଲା, ଇନରଟା 50% ଅଫ୍ ଅଛେ। ସବୁ ଶାଢ଼ୀ ମାନେ ଅଲଗା ଅଲଗା ରଖା ହେଇଛେ, କାଏଁ କି ଯେନ୍ଥିର ଯେନ୍ଟା, ସବୁଥିରେ ସମାନ ହିସାବେ ନାଇନ ଅଫର୍। ତ ଏଇଟା ସାବିତ୍ରୀ ଲାଗି ହିଁ ଅଫର୍ ଚାଲିଛେ। ଏଥିରେ 50% ଅଫ୍ ଅଛେ, ଆଉ ଏଇ ସାମନାରେ ଯେନ୍ ଦେଖୁଛନ୍ ଏଥିରେ 30% ଅଫ୍ ଅଛେ। ଆଉ କିଛି ଜୁଏଲାରୀ ଥିଲା, ତ ଇନ ସବୁ ଚେନ୍ କଲେକ୍ସନ ମାନେ ଅଛେ, ବହୁତ ହି ବଢିଆ ବଢିଆ ଡିଜାଇନ ମାନେ ଥିଲା। ଦେଖୁନ୍ କେତେ ସୁନ୍ଦର ସୁନ୍ଦର, 1 ଗ୍ରାମ ଗୋଲ୍ଡର ହିଁ ଥିଲା ଏଠାନେ। ସବୁ ବହୁତ ସୁନ୍ଦର ସୁନ୍ଦର ଅଛେ, ଆପଣ ମାନେ ଦେଖି ପାରୁଥିବେ। ଆଉ ଏଇଟା ମାନେ ତ ଏବେ ଚଲୁଛେ ଏନ୍ତା ଡିଜାଇନ ମାନେ। ତ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଅଛେ, ମତେ ତ ବହୁତ ହି ବଢିଆ ଲାଗଲା। ଆଉ ତାର ସାଙ୍ଗେ ସାଙ୍ଗେ ନେକଲେସ ମାନେ ଅଛେ, 1 ଗ୍ରାମ ଗୋଲ୍ଡର ବି ଅଛେ, ଆଉ ଆର୍ଟିଫିସିଆଲ ଜୁଏଲାରୀ ମାନେ ବହୁତ ସାରା ଅଛେ। ଦେଖୁନ୍ କେନ୍ତା ଡିଜାଇନ ମାନେ ଅଛେ। ତ ଇନ ସବୁ ସଜେଇ ସଜେଇ କରି ରଖିଥିଲେ ମତେ ସୁଟ୍ କରବାର୍ ଲାଗି, ତ ମୁଇଁ ଇନ ସୁଟ୍ କରୁଥିଲି। ଆଉ ମୁଇଁ ଫାର୍ଷ୍ଟ ଟାଇମ୍ ଏଇଟା ଗୋଟେ ଦୁକାନକେ ସୁଟ୍ କରବାର୍ ଲାଗି ଯାଇଥିଲି, ତାର ଆଗରୁ ତ ମୁଇଁ କେବେ ନାଇଁ କରିଥାଇନ। ତ ମୁଇଁ ଏତେ ସାରା ଜୁଏଲାରୀ ନୁ ଧରିକରି ସବୁ ସାମାନ ମାନେ କେନିକି ଘିନି ଯିବ ବୋଲେ ତ ଏତେ ବଢିଆ ସେ ନାଇଁ ଦେଖାସନ୍। ବାକି ମୁଇଁ ଫାର୍ଷ୍ଟ ଟାଇମ୍ ଇନ ଯେତେବେଲେ ଦେଖିଲି, ମତେ ବହୁତ ହି ବଢିଆ ଲାଗଲା। ଆଉ ଏତେ ସୁନ୍ଦର ସୁନ୍ଦର ଡିଜାଇନ ଅଛେ ଯେ ନାଇଁ କହୁନ୍ ପୁରା। ଆପଣ ଯେତେବେଲେ ଯିବେ ଘିନିକରି ଆନବେ, ମତେ କହେବେ, ପୁରା ବହୁତ ହି ବଢିଆ ବଢିଆ ଡିଜାଇନ ଅଛେ। ଦେଖୁନ୍ କେତେ ସୁନ୍ଦର ସୁନ୍ଦର, ଖାଲି ଦେଖୁଥିତି ବାଗି ଲାଗୁଛେ, ଦେଖୁଥିତି ବାଗିର ଥୋଡ଼ି ନା ଲାଗବା କି ମାନେ ଘିନି ବି ଆନବ, ଏତେ ସୁନ୍ଦର ସୁନ୍ଦର ଅଛେ। 1 ଗ୍ରାମ ଗୋଲ୍ଡର ବି ଅଛେ, ମୁଇଁ ସେଟା ମାନେ ଆପଣମାନକେ ଫିର୍ ଦେଖାବି ଆଉ ପିକ୍ଚର ଦେଇଦେବି, କାହିଁକି କି ଆପଣମାନେ ସେଟା ଦେଖିପାରବେ। ଆଉ ଇନ ଯେନ୍ ଶାଢ଼ୀ ମାନେ ଅଛେ ଦେଖୁନ୍, ଏଇଟା 30% ଡିସକାଉଣ୍ଟରେ ଅଛେ ଏଇ ଶାଢ଼ୀ ମାନେ। ଆଉ ଶାଢ଼ୀର ଡିଜାଇନ ଦେଖୁନ୍, ମତେ ତ ଏଇ ଶାଢ଼ୀଟା ପୁରା ଏତେ ସୁନ୍ଦର ଲାଗଲା ନାଇଁ କହୁନ୍। ସେଥିରେ ଦେଖୁନ୍ ବନାରସୀ ଅଛେ, ବଟ୍ ସେଥିରେ କିନି ପ୍ରାଇସ୍ କେତେ ଲେଖା ଅଛି? ଏମ୍ବ୍ରଏଡରୀର ଫୁଲ ମାନେ ଅଛେ, ଏତେ ସୁନ୍ଦର ଦିଶୁଛେ ନାଇଁ କହ। ଏଇ ଶାଢ଼ୀଟା ପୁରା ମତେ ବହୁତ ବଢିଆ ଲାଗଲା। ବନାରସୀରେ ଯେନ୍ ଏମ୍ବ୍ରଏଡରୀ ଫୁଲ ମାନେ ଥିସି, ଏତେ ସୁନ୍ଦର ସୁନ୍ଦର ଦିଶେ ନା, ବହୁତ ହି ବଢିଆ ଲାଗ୍ସି। ମତେ ତ ବହୁତ ହି ବଢିଆ ଲାଗ୍ସି। ଆପଣ ମାନକେ କେନ୍ତା ଲାଗ୍ସି ଯେ କମେଣ୍ଟରେ ବତାବେ। ଦେଖୁନ୍, ଇ ଶାଢ଼ୀଟା ବି ରେଡ୍ରେ ବ୍ଲୁ ଅଛି, ଏତେ ସୁନ୍ଦର ଲାଗୁଛେ। ଆଉ ଏଇଟା ବ୍ଲୁରେ ଅଛି। ଦେଖୁନ୍ କେନ୍ତା ଫୁଲ ମାନେ, ପୁରା ପାଖୁ ଦେଖିଲେ ହିଁ ଜାନିପାରିବେ, ଶାଢ଼ୀ ମାନଙ୍କର ଡିଜାଇନ ପୁରା ଏତେ ସୁନ୍ଦର ସୁନ୍ଦର ଅଛି। ଆଉ ବି ଶାଢ଼ୀ ମାନେ ଅଛେ ଇନୁ। ମ୍ୟାଡମ୍ କେତେଟା ଶାଢ଼ୀ ଦେଖେଇ ଦଉଥିଲେ ମତେ ଏଠାନୁ, ମାନେ ସୁଟ୍ କରବାର୍ ଲାଗି ବାହାର କରୁଥିଲୁ। ତାରପରେ ଦେଖୁନ୍, ଏଇଟା ମାନେ ସବୁ ଶାଢ଼ୀ ମାନେ ବହୁତ ହି ବଢିଆ ବଢିଆ ଡିଜାଇନ ଅଛି। ଆପଣ ମାନେ ଆସୁନ୍ ଥରେ, ଘିନି କରି ଯାଉନ୍ ଇନୁ, ବହୁତ ହି ବଢିଆ ବଢିଆ ଶାଢ଼ୀ ଅଛି। ଆଉ ଥରେ ମୁଇଁ କହି ରଖୁଛେ, ଦୁକାନର ନାଁ ହଉଛି ଆଭରଣ ବୁଟିକ୍, ଯେନ୍ଟା କି ମିଶନ ରୋଡରେ ଅଛି। ଆଉ ଏଥିରେ ସବୁ 30% ଅଫ୍ ଅଛି, ବହୁତ ହି ସୁନ୍ଦର ସୁନ୍ଦର ଡିଜାଇନ ଅଛି। ହେଭି ଡିଜାଇନର ଶାଢ଼ୀ ମାନେ ବି ଅଛେ ଆଉ ସିମ୍ପଲ ସିମ୍ପଲ ଡିଜାଇନର ବି ବହୁତ ବହୁତ ଶାଢ଼ୀ ଅଛେ। ଆଉ ଏଥିରେ ଯେନ୍ 30% ଅଫ୍ ଅଛେ, ଶାଢ଼ୀ ମାନେ ଦେଖୁନ୍, ଖାଲି ପାଖୁ ଦେଖିଦେମି ନା, ଏତେ ସୁନ୍ଦର ସୁନ୍ଦର ଦିଶୁଛେ ଯେ ପୁରା ନାଇଁ କହୁନ୍। ପୁରା ମତେ ତ ବହୁତ ହି ବଢ଼ିଆ ଲାଗଲା ଇନର ସବୁ ଶାଢ଼ୀ ମାନେ। ଆଉ ଆପଣ ମାନେ ଦେଖିବେ, ପୁରା ପାଖୁ ପାଖୁ ବି ଦେଖାମି ଶାଢ଼ୀ ମାନେ। ଆଉ ଦେଖୁନ୍, ପୁରା ପାଖୁ ହିଁ ଦେଖିଲେ ଆପଣ ମାନେ ଜାନିପାରିବେ ଶାଢ଼ୀ ପୁରା କେନ୍ତା କେନ୍ତା ଅଛେ ଡିଜାଇନ ମାନେ ଯେ। ପୁରା କେତେ ସାରା ଶାଢ଼ୀ ବାହାର କରିଦେଇଛନ୍ ମ୍ୟାଡ଼ାମ ସୁଟ୍ କରବାର୍ ଲାଗି ଆଉ ଆପଣ ମାନକେ ଦେଖାବାର୍ ଲାଗି ଖାସ୍ କରିକିରି। ଆଉ ଦେଖୁନ୍, ପାଖୁନୁ ଦେଖିପାରିଲେ ଆପଣ ମାନେ ଜାନିପାରିବେ ଡିଜାଇନ କେନ୍ତା ୱାର୍କ ହେଇଛେ। ଖାଲି ଦେଖୁନ୍, ଏଥିରେ ଷ୍ଟୋନ ୱାର୍କ ହେଇଛେ କେତେ ବଢ଼ିଆ ବଢ଼ିଆ। ତାରପରେ ଏଇଟା ଯେନ୍ କହୁଥିଲି ମୁଇଁ, ଚେନ୍ କଲେକ୍ସନ ମାନେ ଏତେ ସୁନ୍ଦର ସୁନ୍ଦର ଅଛେ। ତାରପରେ ଦେଖୁନ୍, 1 ଗ୍ରାମ ଗୋଲ୍ଡର ହାର ମାନେ ଅଛେ, ରାନୀ ହାର ମାନେ ଅଛେ, କେତେ ସୁନ୍ଦର ସୁନ୍ଦର। ଆଉ ଏଇଟା ବଲ୍ ଡିଜାଇନ, ଏଇଟା ସବୁ ଚେନ୍ ମାନେ ଅଛେ, କେତେ ସୁନ୍ଦର ସୁନ୍ଦରଟା। ତ ଆମେ ଏଇଟା ଯାଇଥିଲୁ ସକାଲୁ ଆଉ ସେନ ଏଇଟା ଦେଖି ଦୁଖା କରି ତାରପରେ ମୁଇଁ କିଛିଟା ସୁଟ୍ କଲି ଆଉ ଆସଲୁ। ଆଉ ମୋର୍ ବେଟା ଏଇଟା ବୋର୍ ହେଇଯାଇଥିଲା ନା, ଫିର୍ ତାକେ ମୁଇଁ ଧରିଥିଲି। ଦେଖୁନ୍, ଏଥିର ଡିଜାଇନ ଦେଖୁନ୍, ଏଇଟା କଟନରେ ଥିଲା ଆଉ ତାର ଏମ୍ବ୍ରଏଡରୀ ୱାର୍କ ମାନେ ଦେଖୁନ୍ କେତେ ସୁନ୍ଦର ହେଇଛେ। ଶାଢ଼ୀ ମାନେ ପୁରା ବହୁତ ହି ସୁନ୍ଦର ହେଇଛେ। ବନାରସୀର ତ ବହୁତ ହି ସୁନ୍ଦର ସୁନ୍ଦର ହେଇଛେ। ବନାରସୀ ୱିଥ୍ ଫେନ୍ସି ଅଛେ। ଦେଖୁନ୍, ଇ ଶାଢ଼ୀଟା ଏତେ ସୁନ୍ଦର ଲାଗୁଛେ। ପ୍ରାଇସ୍ ମାନେ ବି ଏଥିରେ ଅଛେ, କେନ୍ କେନ୍ଥିରେ ଦିଶୁଥିବା ବି। ଆଉ କେତେ ସୁନ୍ଦର ସୁନ୍ଦର ଅଛେ। ପାଖୁ ନ ଦେଖାଲେ ଆପଣ ମାନେ ଦେଖିବେ ପୁରା ଗଜବ ଡିଜାଇନ ଅଛେ, ପୁରା ପୁରି ବଢ଼ିଆ। ଦେଖୁନ୍, ଏତେ ସୁନ୍ଦର ଦିଶୁଛେ ଯେ ପୁରା କେତେ ପାଖୁ ଦେଖିଲେ କେତେ। ଇ ୟେଲୋ କଲର ଦେଖୁନ୍, ଏଥିରେ ବି ଷ୍ଟୋନ ୱାର୍କ ମାନେ ହେଇଛେ। ଏଇଟା ଗୋଟେ ସିମ୍ପଲ ଅଛି, ଧଡ଼ିରେ ଖାଲି ଷ୍ଟୋନ ୱାର୍କ ଅଛି। ଇ ଶାଢ଼ୀଟା ଦେଖୁନ୍, ଏତେ ବଢ଼ିଆ ଦିଶୁଛେ ଯେ ନାଇଁ କହନ୍, ପୁରା କେତେ ବଢ଼ିଆ ଦିଶୁଛେ। ଆଉ ଇ ଶାଢ଼ୀ ତ ବିଲକୁଲ ହିଁ ନାଇଁ କହନ୍, ପୁରା ଏତେ ସୁନ୍ଦର ଦିଶୁଥିଲା ଯେ ମୁଇଁ ଦେଖିଲେ କି ମୋର୍ ନଜର ନାଇଁ ହଟୁଥାଏ ଇ ଶାଢ଼ୀରୁ। ମାନେ ଏନ୍ତା ଟିକେ ଟିକେ ହାଲକା ହାଲକା ଫୁଲ ବି ଦିଶୁଥିଲା ଆଉ ସେଥିରେ ଏନ ଷ୍ଟୋନ ୱାର୍କ। ଆଉ ହେଇ ଯେନ୍ ପିଙ୍କ କଲର ଦେଖଲା କିନି, ହେଥିର ଏଇଟା ତାର ଅଲଗା ଅଲଗା କଲର ମାନେ ବି ଥିଲା, ତ ଏଇଟା ଅଲଗା କଲର ହେ। ତ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ଏଇଟା ଷ୍ଟୋନ ୱାର୍କ ମାନେ ହେଇଛେ ଆଉ ସିମ୍ପଲ ଡିଜାଇନରେ ବି ଶାଢ଼ୀ ମାନେ ଅଛି। ଦେଖୁନ୍, ଏଇଟା ଯେନ୍ଥିରେ କି ଷ୍ଟୋନ ୱାର୍କ ନେଇନ, ବାକି ଡିଜାଇନ ମାନେ ବହୁତ ହି ବଢ଼ିଆ ଅଛି। ଏତେ ସୁନ୍ଦର ସୁନ୍ଦର ଶାଢ଼ୀ ଥିଲା ନା, ମୁଇଁ ଫାର୍ଷ୍ଟ ଟାଇମ୍ ଏତେ ସାରା ଶାଢ଼ୀ ଦେଖିଛେଁ। ମାନେ କି ବାହାର କରିଥିଲେ ଯେହେତୁ ସୁଟ୍ କରବାର୍ ଲାଗି, ମୁଇଁ ତ ଦେଖିକରି ମାନେ କିନ୍ଟା ନେମି, କିନ୍ଟା ନେମି, କିନ୍ଟା ନେମି, ଖାଲି ହେନ୍ତା ହିଁ ଲାଗୁଥିଲା ସେ ଶାଢ଼ୀଟା। ଇଟା ଘିନି ପକାତି, ସେଟା ଘିନି ପକାତି। ମାନେ ଆପଣ ମାନେ ବି ଯିବେ ନା, ଏତେ ସୁନ୍ଦର ସୁନ୍ଦର ଶାଢ଼ୀ ଅଛେ ଯେ ନାଇଁ କହୁନ୍। ଆଉ ଜୁଏଲାରୀର କଥା ତ ନାଇଁ କହୁନ୍। ମୁଇଁ କିଛିଟା ଫଟୋ ଦେଇ ଦେଇଛେଁ, ମୁଇଁ ଯେତେ ପାରିଲି ମୁଇଁ ସୁଟ୍ କରବାର୍ ଲାଗି, କାଏଁ କି ମୁଇଁ ବେବିକେ ଧରିକରି ଯାଇଥିଲି, ତ ମୁଇଁ ସେଥିଲାଗି ବେଶୀ ସୁଟ୍ କରି ନାଇଁ ପାରିଲି। ଫିର୍ ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ ଡିଜାଇନ ଅଛେ। ଇତାର ସବୁ ପ୍ରାଇସ୍ ମାନେ 3000 ଲେଖା ଥିଲା, 3000 ନୁ 1500, 50% ଡିସକାଉଣ୍ଟରେ। ଆଉ ତ ଦେଖିଲେ ସବୁ ଶାଢ଼ୀ ମାନେ, ଯିବେ ଆଭରଣ ବୁଟିକ୍, ଘିନି ଆନବେ, ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀ ଅଛେ। ତ ଫ୍ରେଣ୍ଡସ୍, ଆଜିର ଭିଡିଓଟା ଏତ୍କି ନ ଥିଲା, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ଆଜିର ଭିଡିଓ ଯଦି ଭଲ ଲାଗିଥିବା, ଲାଇକ୍ କରବେ, କମେଣ୍ଟ କରବେ, ଆଉ ଭିଡିଓରେ ନୂଆ ଥିଲେ ସବସ୍କ୍ରାଇବ କରବେ। ରହୁଛେ, ରାଧେ ରାଧେ, ଜୟ ମା ସମଲେଇ।